ହାଏ ଦୋସ୍ତ, ଗୁଡ୍ ମର୍ଣ୍ଣିଂ। ମୁଇଁ ତମର ପ୍ୟାରା ରୋହିତ। ଆର୍ ଇଟା ମୋର୍ ଫାର୍ଷ୍ଟ ବ୍ଲଗ୍ ଏ। ଆରୁ ଆଜି ମୁଇଁ ଟିକେ ଲେଟ୍ ହେଇଗଲି ନା, ତ ସେଥିପାଇଁ ମୋର୍ ଇଣ୍ଟ୍ରୋଡକ୍ସନ୍ ବି ବେଶୀ ନାଇଁ ଦେଇପାରେ। ଆର୍ ଏବେ ଡ୍ୟୁଟି ଟାଇମ୍ ହେଲା ନା, ତ ଚାଲ, ଡ୍ୟୁଟି ନେ ଆଜି କାଣା କାଣା ହେବା ମୁଇଁ ତମକେ ସବୁ ବତାମି। ଲାଇଭ୍ ବନି ରହ। ହାଏ ଦୋସ୍ତ, ଏବେ ମୁଇଁ ଡ୍ୟୁଟି ଯିବା ଲାଗି ବାହାରିଲି ନା। ଆର୍ ଦେଖି ପାରୁଥିବ, ଇଟା ଆମର୍ ଗାଡ଼ି ଆର୍ ମୁଇଁ ଆମର୍ ଘର୍ ବାହାରେ ଅଛେଁ। ଏବେ ଇଟା ଆମର୍ ରାସ୍ତା ଦେଖି ପାରୁଥିବ। ଏବେ ମୁଇଁ ଗାଡ଼ି ବାହାର କରି କରି ଯାଉଛେଁ। ଚାଲ, ମୁଇଁ ତମକେ ଦେଖାବି ପଛେ ଡ୍ୟୁଟି ନେ କେନ୍ତା ହେବା ଯେ। ଫାଇନାଲି ମୁଇଁ ଆମର୍ ସ୍କୁଲ କେ ଏଣ୍ଟ୍ରି କଲି ନା। ଆର୍ ଦେଖି ପାରୁଥିବ, ଇଟା ପୁରା ଆଡଭେଞ୍ଚର ଏରିଆ ଏ, ମାନେ ଆଡଭେଞ୍ଚର ସ୍ପୋର୍ଟସ କହେସନ୍ ଇଟାକେ। ଆରୁ ଆଜି ଟ୍ରାଏ କର୍ମା କି ଇନେ କି ଆଡଭେଞ୍ଚର କାଜେ ଟିକେ ମୁଇଁ ଆଇମି ଆର୍ ତମକେ ପ୍ରାକ୍ଟିକାଲ ଟିକେ ଦେଖାମି କେନ୍ତା ଆଡଭେଞ୍ଚର କରାଯାଏସି କାଁଟା ଯେ। ଆରୁ ଏବେ ତ ମୁଇଁ ଅନ୍ the we ଅଛେଁ, ମୁଇଁ ସ୍କୁଲ ଭିତରକେ ଏବେ ଏଣ୍ଟ୍ରି କରିଛେଁ, ଏବେ ଆସୁଛେଁ, ଏବେ ମୁଇଁ ଯାଉଛେଁ ପାର୍କିଂ ଏରିଆ। ଆରୁ ଚାଲ, ପାର୍କିଂ ଏରିଆକେ ଯାଇକରି ପଛେ ଦେଖାମି ମୁଇଁ କେନେ କାମ କରସି କାଣା କିଛି ସବୁ ଆଜି ଦେଖାମି ତମକେ। ପହଞ୍ଚି ଗଲି ଆମର୍ ପାର୍କିଂ ଏରିଆକେ। ଆରୁ ଦେଖି ପାରୁଥିବ, ପୁରା ଆମର୍ ସେ ପାର୍କିଂ ନେ ଠିଆ ଉଠିଛେ ପୁରା ବସ୍ ମାନେ। ଆର୍ ଆଜି ତ ତମେ ଜାନିଛ, ଆଜି ସଣ୍ଡେ ଏ, ତ ସେଥିର୍ ଲାଗି ସ୍କୁଲ ବନ୍ଦ ଅଛେ, କେନ୍ ବି ନାଇଁ ଆଏବା ଷ୍ଟାଫ୍, ଖାଲି ଆମର୍ ଅନ୍ the duty ଅଛେ। ତ ଚାଲ, ସେ ଆମେ ଆଇଛୁଁ ଆରୁ ଦେଖାମି ତମକେ ଆଗକେ। ଏବେ ଯାଉଛେଁ ମୁଇଁ ଆମର୍ ଡାଇନିଂ ଏରିଆ। ଆରୁ ଏବେ ତ ଗଛ୍ ପତର୍ ଅଛେ, ଦେଖି ପାରୁଛ, ମୁଇଁ ସର୍ଟକଟ୍ ମାରି ଦଉଛେଁ ନା, ଲେଟ୍ ହେଇଗଲି ନା ଆଜି ମୁଇଁ। ଆରୁ ଯିମା ଚାଲ, ଆଜି କେନ୍ତା କେନ୍ତା କାମ୍ କର୍ମି, କାଣା ତମକେ ବତାମି। ଆରୁ ଚାଲ, ମୁଇଁ ପହଞ୍ଚି କରି ଦେଖଉଛେଁ ଡାଇନିଂ ହଲ୍ କେ। ଆର୍ ଦେଖି ପାରୁଥିବ, ଇଟା ଆମର୍ ଚିରକୁଟ ମାନେ। किधर जा रहे दयानंद भाई? Bag store? विदेश। ओ, विदेश, मतलब एसएससी जा रहे। ठीक है, चलो मिलेगा। ଦେଖି ପାରୁଛ, ଏବେ ଖାନା ମାନେ ନେଇକରି ଯାଉଛନ୍ ନା ବ୍ରେକଫାଷ୍ଟ କାଜେ, କାଏଁଯେ କି ଆମର୍ ସ୍ପୋର୍ଟସ ଏକାଡେମୀଟା ତାକରଟା ଟିକେ ଦୂରେ ଅଛେ ତାକର ଡାଇନିଂ, ତ ସେମାନଙ୍କର ଲାଗି ନେବା ପଡ଼ସି। ଆରୁ ଏବେ ଟିକେ ଅଛେ ନା ଦୂର, ମୁଇଁ ଆମର୍ ଡାଇନିଂ ହଲ୍ କେ ପଶବି। ଡାଇନିଂ ହଲ୍ କେ ପଶି ସାରଲି, ଦେଖି ପାରୁଛ। ଆରୁ ଇଟା ପୁରା ସଟରଡେ ଦିନ କାଲି ଦେଖ ପୁରା ସବୁ କ୍ଲିନିଂ କରାଯାଇଛେ। ଇଟା ପୁରା ଦେଖି ପାରୁଛ, ପୁରା କ୍ଲିନିଂ କରିଛନ୍। ଆରୁ ଏବେ ତ ସ୍କୁଲ ଛୁଟି ଅଛେ ବୋଲିକିନା ପୁରା ତଲର୍ ସେ ବେଞ୍ଚ ମାନେ ବି ସବୁ କାଢ଼ିକିନା, ବେନ୍ ମ୍ୟାରି ସବୁ ନିକଲେକିନା ଇଟା ସବୁ କ୍ଲିନ୍ କରି କରି ଇଟା ସବୁ ଟେବୁଲ୍ ଉପରେ ରଖାଯାଇଛେ। କାଏଁଯେ କେନ୍ଟା କ୍ରାଚ୍ ଅଛେ, କେନ୍ଟା ଡ୍ୟାମେଜ୍ ଅଛେ, କାଣା କିଛି ସବୁ ନିକଲେଇ କରି ସବୁକେ ନୂଆଟା ସାମାନ ଆନବାର ଅଛେ ଏବେ। ଆରୁ ଚାଲ, ଏବେ ଫାଇନାଲି ଚାଲ, ଡ୍ୟୁଟିକେ ପହଞ୍ଚିଲି ନା। ଆଜି କେନ୍ତା କେନ୍ତା ଡ୍ୟୁଟି ଅଛେ, କାଣା କାମ ଟାସ୍କ ଦଉଛନ୍, କାଣା କମ୍ପ୍ଲିଟ୍ କରବା ଅଛେ, ସେଟା ଦେଖମୁ। ଆରୁ ଇଟା ତ ସାମାନ ପତର ଦେଖୁଛ, ପୁରା ଛିନ ଭିନ କରି ପୁରା ରଖିଦେଇଛନ୍, ଯେନ୍ତା ପାରଲେ ସେନ୍ତା। ଆର୍ ଚାଲ, ମୁଇଁ ଏବେ ଟିକେ ମୋର୍ ହେୟାର କ୍ୟାପ୍ ଲଗାସି। ଦେଖ, ଏବେ ମୁଇଁ ଲଗାଲି ମୋର୍ ହେୟାର କ୍ୟାପ୍। ଆରୁ ଏବେ ତ ଡ୍ୟୁଟି ଷ୍ଟାର୍ଟ। ଆର୍ କାଏଁଟା, ଯେନ୍ତା ପହଞ୍ଚିଲୁ ହେନ୍ତା ଏବେ ଡ୍ୟୁଟି କର୍ମୁ। ଆରୁ ଏବେ ଯେନ୍ତା ଆଇଲି ସେନ୍ତା ଏବେ ମୋକେ ଟାସ୍କ ପଡ଼ିଗଲା ନା। ଆରୁ 16 ପ୍ଲେଟ୍ ଗୁଟେ ଏବେ ରିକ୍ୱାରମେଣ୍ଟ ଅଛେ, ସେମାନକେ ଦେବାର୍ ଅଛେ, କାଏଁଯେ କି ଆଜି ଫୁଟବଲ୍ ଅଛେ ପରେ, ଫୁଟବଲ୍ ମ୍ୟାଚ୍ ଅଛେ, ତ ସେଥିର୍ ଲାଗି ଚାଲ, ବ୍ରେକଫାଷ୍ଟ ଏବେ ପ୍ୟାକିଂ କରବା ପଡ଼ବା ତାକର୍ ଲାଗି। ଆରୁ ଇଟା ଆମର୍ ହ୍ୟାଣ୍ଡ ୱାଶ୍ ଏରିଆ। ଏବେ ମକେ କିଛି କିଛି ସାମାନ ଆନବାର୍ ଲାଗି ମୋର୍ ବ୍ୟାଗ୍ ଷ୍ଟୋର୍ କେ ଯିବା ପଡ଼ବା, କାଏଁଯେ କି ହେୟାର ନେଟ୍ ଖତମ୍ ହେଇଯାଇଛେ, କାଲି ନାଇଁ ଆନି ମାନେ, ଆରୁ ହ୍ୟାଣ୍ଡ ଗ୍ଲୋଭ୍ସ ମାନେ କିଛି ନାଇଁ ନା। ତ ଚାଲ, ଏବେ ବ୍ୟାଗ୍ ଷ୍ଟୋର୍ କେ ବି ଦେଖାବି ତମକେ। ଚାଲ, ଏବେ ମୁଇଁ ବ୍ୟାଗ୍ ଷ୍ଟୋର୍ ଯାଉଛେ ଦୋସ୍ତ। ଆରୁ ଏବେ ତ ଦେଖି ପାରୁଥିବ, ଇଟା ଏବେ ନ୍ୟୁ ଡାଇନିଂ ହଲ୍ ଗୁଟେ ବି ବନୁଛେ ଇଟା। ଆରୁ କାଲି ରାତି ତ ଜବର ବର୍ଷା ହେଇଯାଇଛେ, ମୁଇଁ ତ ଶୋଇ ଦେଇଥିଲି, ଜାନି ନାଇଁ ପାରି। ଆରୁ ପୁରା ଦେଖି ପାରୁଥିବ, ଇଟା ପୁରା କେତରା କେତରା ହେଇଯାଉଛେ ନା। ଆର୍ ଇଟା ମୁଇଁ ବ୍ୟାଗ୍ ଷ୍ଟୋର୍ କେ ସର୍ଟକଟ୍ ମାରି ଦଉଛେ ନା, କାଏଁଯେ କି ଏବେ ଟାଇମ୍ ନାଇଁ ନା, ତ ସେଥିର୍ ଲାଗି ଦେଖି ପାରୁଛ। ଆର୍ ଏବେ ପ୍ରୋସେସିଂ, ୱାର୍କ ପ୍ରୋସେସିଂ ଚାଲିଛେ, ଏବେ କାମ କମ୍ପ୍ଲିଟ୍ ନାଇଁ ବି ହେବା ତା ନ୍ୟୁ ଡାଇନିଂ ରଟା। ଆରୁ ଦେଖି ପାରୁଥିବ, ଧୁଇଲ୍ ମାଟି ସବୁ ରଖାଯାଇଛେ। ଆରୁ ଏବେ ଯାଉଛୁଁ, ମୁଇଁ ବ୍ୟାଗ୍ ଷ୍ଟୋର୍ ଯାଉଛେଁ। ଦେଖି ପାରୁଥିବ, ଘାସ ଘୁସା ସବୁ ଉଗି ଯାଇଛେ ଯେ ନାଇଁ କହନା, ପୁରା କେତରା ପରା। ଆରୁ ବ୍ୟାଗ୍ ଷ୍ଟୋର୍ ଚାଲ, ମୁଇଁ ପହଞ୍ଚେଇ କରି ତମକେ ଦେଖଉଛେଁ। ଆରୁ କେନ୍ତା ଥିବା, କାଣା, କାଁ କାଁ ସାମାନ ଅଛେ, କାଁଟା। ଏବେ ମୁଇଁ ବ୍ୟାକ୍ ଷ୍ଟୋର୍ ଏରିଆ ପହଞ୍ଚିଲି। ଆଉ ଇଟା ସବୁ ସ୍କ୍ରାପ୍ ମାନେ ପଡ଼ିଛେ, ସବୁ ଫଟା ଟୁଟା ସାମାନ ମାନେ, ତାକେ ସ୍କ୍ରାପ୍ ବୋଲସନ୍। ଆରୁ ଇନେ ସବୁ କେତରା ଜିନିଷ୍ ନା। ଆର୍ ଆମର ଇଟା ବ୍ୟାଗ୍ ଷ୍ଟୋର। ଆର୍ ଫାଇନାଲି ଏବେ ପହଞ୍ଚିଲି। ଆରୁ ଏବେ ଲକ୍‌କେ ଟିକେ ଅନଲକ୍ କରସି, ତାପରେ ଭିତରେ ଦେଖାବି କେନ୍ତା ଅଛେ କାଏଁଟା। ଦେଖ, ଇଟା ବ୍ୟାଗ୍ ଷ୍ଟୋର, ଇଟା ସବୁ ସାମାନ ଅଛେ। ଇଟା ପ୍ୟାକିଂ କରବାଟା ସିଲଭର ପାଉଚ୍, ଟି ଫ୍ଲସ୍, ସିଲଭର ଫଏଲ୍, କ୍ଲିନ୍ ର୍ୟାପ୍, ଏ ସବୁ ଜୁସ୍ ଗ୍ଲାସ୍ ନିକ ସବୁ ଇଟା ପଡ଼ିଛେ। ଆର୍ ଇଟା ମୁଇଁ ଲେଖା ପଢ଼ା କରବା ଲାଗି ଦୁଇଟା ଚେୟାର ଗୁଟେ ବି ରଖିଛେଁ, ରଖି କରି ଟିକେ ଲେଖା ପଢ଼ା ଚାଲସି। କେତେ କାଣା କାଉଣ୍ଟ ସରଲା, କାଣାଟା କିଛି ଅଛେ ନାଇଁ ଅଛେ, ସବୁ କାଉଣ୍ଟ ଦେବା ପଡ଼ସି। ଆରୁ ଇଟା ଦେଖି ପାରୁଥିବ, ଇଟା ବ୍ୟାଗ୍ ଷ୍ଟୋର ଏରିଆ ନେ ସବୁ କିଛି ସାମାନ ରଖାଯାଇଛେ ନା। ଦେଖ, ଇଟା ପୁରା କଫି ମସିନ୍, ଇଟା ଟେବୁଲ୍ ଫ୍ରିଲ୍, ଯାନ୍ତା ଇଟା ଇଭେଣ୍ଟରଟା ସାମାନ ମାନେ ରଖାଯାଇଛେ, ଜୁସ୍ କଣ୍ଟେନର, ଟ୍ରଫି, ଏଭ୍ରିଥିଙ୍ଗ। ଆରୁ ମୁଇଁ ଏବେ ଆନି ହେଇଛେ ହ୍ୟାଣ୍ଡ ଗ୍ଲୋଭ୍ସ ଆରୁ ହେୟାର ନେଟ୍। ତ ମୁଇଁ ଆଜି ଦୁଇଟା ହେୟାର ନେଟ୍ ନେଇ ଯାଇସି। ତାପରେ ପିଲା ଲୋକର ହେୟାର କ୍ୟାପ୍ ବି ଗୁଟେ ନେସି। ଆରୁ ନାଇଟ୍ରିଲ୍ ଗ୍ଲୋଭ୍ସ ବି ଗୁଟେ ନେଇ ଯାଇସି, କାଏଁ କି ସେମାନେ ତ କାଲି ଖତମ୍ କରିଦେଇଛନ୍। ଇଟା ନାଇଟ୍ରିଲ୍ ଗ୍ଲୋଭ୍ସ ଏ। ଆରୁ ତ ମକେ ତ ହେତେ କିଛି ନାଇଁ କହେବାର୍, ମକେ ବି ନାଇଁ ଜାନବା ମକେ କାଁ କାଣା ଦରକାର୍ ଅଛେ ଏଟା ଯେ। କାମ୍ ଚାଲୁ ହେଲା ପରେ ଏକା ଜାନି ହେବା କାଁ କାଣା ଦରକାର୍। ଆରୁ ଦେଖି ପାରୁଛ, ଇଟା ମୋର୍ ବ୍ୟାଗ୍ ଷ୍ଟୋର। ଇଟା ସବୁ କିଛି ସାମାନ ରଖିଛୁଁ। କାଣା ଯଦି ଦରକାର୍ ହେଲେ ଇଟା ଷ୍ଟକ୍ ସାମାନ ନିଆବା ପଡ଼ସି, ଡାଇନିଂ ହଲ୍ ନେ ତ ନାଇଁ ରଖି ଇଏ କେଚରା କରି। ଆରୁ ଚାଲ, ମୁଇଁ ଏବେ ବାହାରିସି, କ୍ୟାରି ବ୍ୟାଗ୍ ଗୁଟେ ଡାଲସି। ବ୍ୟାଗ୍ ନେ ସବୁ ସାମାନ ପତର ରଖଲି, ଏବେ ଯାଉଛେଁ ଆର୍ ପାରେ ଡାଇନିଂ ହଲ୍ କେ। ଆରୁ ଏବେ ତ କାଉଣ୍ଟର ନେ ବ୍ରେକଫାଷ୍ଟ କାଁଟା ବି ନାଇଁ ଲଗାବା ତାଇ ମାନେ। ଚାଲ, ଯାଇକରି ଫୁଡ୍ ପିକଅପ୍ କର୍ମା, ତାପରେ ଲଗାମା, ଆରୁ ସବୁ ଦେଖାମା କେନ୍ତା ସିଚୁଏସନ୍। ତାଲା ଭୁଲି ଗଲି, ଦେଖି ପାରୁଛ, ଭିଡ଼ିଓ ବନାବାର ଚକ୍କର ନେ ତାଲା ବି ଭୁଲି ଯାଉଛେଁ। କାଏଁ କି ଇଟା ମୋର୍ ଫାର୍ଷ୍ଟ ବ୍ଲଗ୍ ଭିଡ଼ିଓ ଏ। ଆରୁ ହେତେ ତ କିଛି ଆଇଡ଼ିଆ ନାଇଁ ନା କି କେନ୍ତା କିଛି ବନାସନ୍, କାଣା କେନ୍ତା କହେସନ୍। ଆର୍ ଯଦି କିଛି ଭୁଲ୍ ଯଦି ରହୁଛେ ବୋଲେ ଟିକେ ମକେ ଆଡଭାଇସ୍ ଦିଅନ୍ କି କେନ୍ତା ଠିକ୍ କର୍ ସୁଧରାବି ଆର୍ ଠିକ୍ କର୍ ବନାବି। ଆରୁ ଚାଲ, ମୁଇଁ ଟିକେ ଲକ୍ କରୁଛେଁ, ଲକ୍। ଏବେ ମୁଇଁ ଷ୍ଟୋର୍ ନୁ ବାହାରୁଛେଁ ନା, ଏବେ ଲକ୍ କରି କରି ଆରୁ ଏବେ ଯାଉଛେଁ, କେନ୍ତା ହେବା କାଣା ଯେ ଦେଖବି। ଆରୁ ଦେଖି ପାରୁଛ ତ, ଏବେ ଇଆଡ଼େ ସନଲାଇଟ୍ ପଡୁଛେ, ଯେହେଥିର୍ ଲାଗି ମୋର୍ ପଛଆଡ଼େ ହେଇଗଲି ବୋଲେ ମକେ ଏବେ ପୁରା ଟଟରା କଲିଆ ଦିଶୁଥିବି। ସେଥିର୍ ଲାଗି ମୁଇଁ ଏବେ ତମକେ ଛାଡ଼ି କରି ଟିକେ ବତଉଛେଁ। ଆରୁ ଆଜି କାଏଁ ଯେ ମୁଇଁ ୟୁନିଫର୍ମ ନେଇନା ବୋଲେ ତମେ ବି ଜାନିଛ, ସଣ୍ଡେ ଦିନେ ତ ଛୁଟି ଥିସି, ତ ସେଥିର୍ ଲାଗି ମୁଇଁ ବିନା ୟୁନିଫର୍ମ ନେ ଡ୍ୟୁଟିକେ ଆସି ଯାଇଛେଁ। ଆରୁ ଚାଲ ଦେଖମା। ବ୍ୟାଗ୍ ଷ୍ଟୋର୍ ନୁ ଏବେ ଡାଇନିଂ ହଲ୍ କେ ଫାଇନାଲି ଆସଲି ନା। ଆରୁ ଏବେ ତ ବ୍ରେକଫାଷ୍ଟ ବନୁଛେ, ରେଡ଼ି ନାଇଁ ହେବା ତା, ତ ସେଥିର୍ ଲାଗି କାଉଣ୍ଟର ଫାଉଣ୍ଟର କିଛି ରେଡ଼ି ନାଇଁ କରବା। ଆର୍ ଚାଲ, ଏବେ ରେଡ଼ି ସାରଲା ପରେ କେନ୍ତା ହେବା କାଣା ସବୁ ଦେଖାବି ଆଗକେ। ଆରୁ ଚାଲ, ମୁଇଁ ବି କିଚେନ୍ ଭିତରକେ ଯାଉଛେଁ, କାଏଁ କି ଏବେ ତ CCTV footage ବହୁତ ଅଛେ ଯେ ସେଥିର୍ ଲାଗି ଭିଡ଼ିଓ ନାଇଁ ବନେଇ ହୁଏ। ଇଟା ଦେଖି ପାରୁଥିବ, ଆମ ବଲିଆ ଭାଇ ଖାନା ବନଉଛନ୍। ଖାନା ରେଡ଼ି ନାଇଁ ହେବା ତା, ସେଥିର୍ ଲାଗି ଇଟା ଚାଲିଛେ ବନାବନି। ଫାଇନାଲି ଫିଲ୍ଡ ଟ୍ରିପ୍ ଗୁଟେ ଆଇଲା ଯେ ଇଟା ମୁଇଁ ଏବେ ଚିଜ୍ ସ୍ୟାଣ୍ଡୱିଚ୍ ଦେଖି ପାରୁଛ, ଇଟା ଏବେ ମୁଇଁ ପ୍ୟାକ୍ କରବି। ଆରୁ 25 ମେମ୍ବର୍ସ କାଜେ ନେଇକେ ଏବେ ଦେଖି ପାରୁଛ, ଇଟା ପ୍ୟାକ୍ କଲି ନା ଦୁଇଟା। ସିଲଭର ଫଏଲ୍ ଏବେ ଖୋଜୁଛେଁ, ସିଲଭର ଫଏଲ୍ ମିଲଲେ ଏବେ ପ୍ୟାକ୍ କରବି। ଆରୁ ଇଟା ଏବେ ଫିଲ୍ଡ ଟ୍ରିପ୍ ଯିବା, ଆରୁ ଟେଟ୍ରା ପ୍ୟାକ୍ ଜୁସ୍ ବି ପ୍ୟାକିଂ ହେବାର ଅଛେ। ତ ଚାଲ, ମୁଇଁ ଟେଟ୍ରା ପ୍ୟାକ୍ ଜୁସ୍ ବି ରେଡ଼ି କରି ଯାଇସି। ଆରୁ ସାର୍ ତ ଏବେ ଆଇଲେ ନା, ତ ସେମାନେ ଏବେ ସିଲଭର ଫଏଲ୍ ଖୋଜି ଯାଇଛନ୍। ଏବେ ମୁଇଁ ଯାଉଛେଁ, ମୁଇଁ ବି ଟିକେ ଖୋଜାଖୋଜି କରସି, ଆରୁ କାମ୍ ଚାଲୁ କରବା ପଡ଼ବା ନା କେନ୍ତା ବି। ଆଉ ତମେ ଦେଖ, ଆଜି ବନେଇଥିବ, ଆଜି କେନ୍ତା କେନ୍ତା କାମ୍ ହେବା କାଣା। ଦେଖି ପାରୁଥିବ, ଇଟା ମୁଇଁ ଫ୍ରୁଟି ନେଇକରି ଯାଉଛେଁ। ଏବେ ଇ ଫ୍ରୁଟିକେ ବି ପ୍ୟାକ୍ କରବାର ଅଛେ, ଇଟାକେ ଟେଟ୍ରା ପ୍ୟାକ୍ ଜୁସ୍ ବୋଲି କହେସନ୍। ଚାଲ, ଏବେ ଦେଖମା ଆଗକେ କେନ୍ତା। ପୁରା ଆଜି ଯେନ୍ତା ପୁରା ବିଜି ଡ୍ୟୁଟି ଚାଲୁଛେ ଯେ ନାଇଁ କହନା। ଆରୁ ଆଜି ଦେଖି ପାରୁଛ, ଏବେ ମୁଇଁ ପୁରା ଇଟା ଡିଶ୍ ଗୁଟେ ବୁଇଲି ଆର୍ ବି ଯାଉଛେ ଦୁସରା ଜାଗାକେ ଏବେ। ଆରୁ ଏବେ ତ କେନ୍ ସୁପରଭାଇଜର କେନ୍ ବି ନାଇଁ ଆଏବା, ଆଜି ଡୁମା ମାରି ଦେଲେ ନାଇଁ କହି କରି। ତ ସେଥିର୍ ଲାଗି ଟିକେ ଖୁବ୍ ହାର୍ଡ ହେଇଯାଉଛେ ଦୋସ୍ତ, ଆରୁ ହେଥିର୍ ଲାଗି ମୁଇଁ ଟିକେ ଭଲସେ ଭିଡ଼ିଓ ନାଇଁ ବନେଇ ପାରବା, ଆରୁ ଟିକେ ଡିଲେ ହେଇ ବନାବା ପଡୁଛେ। ତ ଦେଖ ଚାଲ, ଆଜି କେନ୍ତା ହେବା ଯେ ଆଜି ଡ୍ୟୁଟି, ଆଜି କେନ୍ ବି ନାଇଁ ନା, ମୁଇଁ ଗୁଟେ ଲୋକ୍ ଭାଗବା ପଡୁଛେ ଏନେ ତେନେ। ଠିକ୍ ଅଛେ, ଚାଲ ବନେଇ ରହ। ଦେଖ ଆର୍ ଗୁଟେ ଚିରକୁଟ ଆସୁଛେ, ମିଲ୍କ ଦୁଧ୍ ଦୁଇଟା ଧରଲା ଆର୍ ଦୁଇଟା ଗ୍ଲାସ୍ ନେ, ଦେଖି ପାରୁଛ। ले, ये लेके जा, ये लेके जा रे डिश, या क्या करेगा? ठीक है, तू तो डाइनिंग हॉल जा तो फिर, ठीक है। ଚାଲ, ଇ ତାକେ ମୁଇଁ ଡାଇନିଂ ହଲ୍ ପଠେଇ ଦଉଛେ, ଦେଖି ପାରୁଛ। ଆରୁ ମୁଇଁ ଆସୁଛେଁ ଇନକେ SFC କେ, ଆରୁ SFC ନେ ମୁଇଁ ଏବେ ଇ ଡିଶ୍ ଦେଇଦେବି। ଆରୁ ମୁଇଁ ବି ଦେଖୁଛେ, ଭୋକ୍ ବି ଜୋର୍ ତୋରେ ଲାଗଲା ନା, କିଛି ଖାଇ ଖୁଆ କରି ଦେଇକେ ଯିମା କି କେନ୍ତା। ଇନେ ତ ଖାଇ ନାଇଁ ହୁଏ କିଛି ନାଇଁ, ଭୋକ୍ ଲାଗଲା ନା। ଆରୁ ଚାଲ, ଖୁବ୍ ହାତ୍ ଗୋଡ଼ ବି ଦୁଖଲା ନା ଚାଲି ଚାଲି। ଡିଶ୍ ବି ଖୁବ୍ ଓଜନ ଅଛେ, କଟ୍ ଫ୍ରୁଟ୍ ଅଛେ ଯେ ୱାଟରମିଲନ୍। ଆରୁ ଦେଖି ପାରୁଛ, ଇଟା ସେ ଜାଗା ଏ। ଏବେ ମୁଇଁ ଯାଉଛେଁ ଇଟାକେ। ବାଃ, ଖୁବ୍ କଷ୍ଟ ଇଟା। ଦେଖିପାରୁଛ ଦୋସ୍ତ ମାନେ, ଏବେ ତୁରନ୍ତ ଆର୍ ଗୁଟେ ଫୋନ୍ କରି କରି ସାର୍ କହେଲେ କି ଗୁଟେ ଇଭେଣ୍ଟ ଅଛେ ବେଟା, ଆରୁ ଜଲଦି ତୁଇ ଟେକ୍ କେୟାର କର ବୋଲିକରି ମକେ କହେଲେ। ତ ଦେଖିପାରୁଛ, ଆର୍ ଗୁଟେ ଝମେଲା ହେଇଗଲା ମକେ। ଏବେ ତୁରନ୍ତ ଆର୍ ଥରେ ମୁଇଁ ଦେଖୁଛ ଇଟା ସାମାନ ନେଇକରି ଆସୁଛେଁ ଇଭେଣ୍ଟର କାଜେ। ଏବେ ଇଭେଣ୍ଟରଟା ସବୁ ସେଟଅପ୍ କରବା ଅଛେ ଆର୍ ଥରେ। ତ ଦେଖୁଁ ଚାଲ ଆଗକେ ଆର୍ ଇଭେଣ୍ଟରଟା ଦେଖାବି କେନ୍ତା ସେଟଅପ୍ କରମୁ କାଁଟା ଯେ। ଆରୁ ଏବେ ତ ଦେଖିପାରୁଛ, ଏବେ ଡାଇନିଂ ହଲ୍ ଏଣ୍ଟ୍ରି କରୁଛେଁ। ଓଃ, ଭାଗି ଭାଗି ଥକି ଗଲି ନା ମୁଇଁ। ଦେଖ, ଆର୍ ଗୁଟେ କାମ ପଡ଼ିଗଲା ମକେ ଡାଇରେକ୍ଟ। ତୁରନ୍ତ ନେଇକେ ଇଟା ଚାଲିଛେ, ଏବେ ବ୍ରେକଫାଷ୍ଟ ପହଞ୍ଚଉଛେ। ଚାଲ ଦେଖମା, ଏବେ ସାର୍ ଗୁଟକେ ଆର୍ ତାକର୍ ରୁମ୍କେ ବ୍ରେକଫାଷ୍ଟ ପହଞ୍ଚଉଛେ। ଆରୁ ଆମର୍ ଚିରକୁଟ ମାନେ ସିଆଡ଼େ ଚିଲ୍ଲଉଛନ୍। ତ ଆଜି କମ୍ ଲୋକ୍ ଅଛନ୍ କି ନାଇଁ, ତ ଭାଗବା ପଡୁଛେ ନା, ଦେଖିପାରୁଛ, ପୁରା ସାଁସ ବି ଫୁଲି ଯାଉଛେ। ତ ଚାଲ, ସାର୍କେ ଏବେ ହ୍ୟାଣ୍ଡ ଓଭର ଦେବାର ଅଛେ ବ୍ରେକଫାଷ୍ଟ, ତାପରେ ଆର୍ ମିଲମା। ଆରୁ ତ ଏବେ ବ୍ରେକଫାଷ୍ଟ ଦେଲି, ଆରୁ ଏବେ ଆର୍ ଡାଇନିଂ ହଲ୍କେ ଯାଉଛେ। ଏବେ ଗଲା ପରେ ଆର୍ ଥରେ ସେ ଯିବା ପଡ଼ବା ମକେ ସେ ଫୁଟବଲ ଗ୍ରାଉଣ୍ଡକେ, ଆର୍ ସେନେ ଟେବୁଲ୍, ୱାଟର କାଉଣ୍ଟର କାଁ କାଣା ଅଛେ କହୁଥିଲେ, ତ ସେଟା ଟିକେ ସେଟଅପ୍ କରିଦେବି। ଆର୍ ତାପରେ ଲେମୋନେଡ୍ ବନାବାର ଅଛେ। ଲେମୋନେଡ୍ ବନେଇ ସାରଲା ପରେ ଆର୍ ପାରେ ତାକେ ଯାଇକରି ଆର୍ ପାରେ ସେନେ ଲଗାବା ପଡ଼ବା। ଆର୍ ତାପରେ ସେ ମ୍ୟାଚ୍ ଷ୍ଟାର୍ଟ ହେବା କି କାଣା ହେବା ଦେଖାଯିବା। ଆରୁ ଚାଲ ଦେଖମା, ମୁଇଁ ତ ଏବେ ଡାଇନିଂ ହଲ୍କେ ଯାଉଛେ। ବାଃ। ଆଜି ତ ଡ୍ୟୁଟି ନେ ପୁରା ସେଡ୍ୟୁଲ୍ ଟାଇଟ୍ ଅଛେ, ଆରୁ କାମ୍ ବି ବେଶୀ ହେଇଯାଉଛେ, ପିଲାମାନେ ବି ଟିକେ କମ୍ ଅଛନ୍। ତମେ ବି ଜାନିଛ ଆଜି ସଣ୍ଡେ ଏ, ତ ସବକର୍ ଛୁଟି ଥିସି କ୍ୟାଜୁଆଲି, ତ ସେଥିର୍ ଲାଗି ଟିକେ କାମ୍ ବି ଟିକେ ହାର୍ଡ ହେଇଯାଉଛେ ଆଜି, ତ ମୁଇଁ ଭିଡ଼ିଓ ଟିକେ ବନେଇ ନାଇଁ ପାରବା। ଆରୁ ତମେ ବି ବୁଝି ପାରୁଥିବ କି କାମ୍ କରି କରି ଭିଡ଼ିଓ ବନାବାଟା କେତେ ଟିକେ ପ୍ରୋବ୍ଲେମ୍ ଏକା ଥିସି। ତ ଚାଲ, କିଛି ନାଇଁ, ତମର୍ ଲାଗି ବୋଲି ଏନ୍ତା ନୂଆ ନୂଆ ଭିଡ଼ିଓ ବି ଆନମା, ଆର୍ ଆଗକେ ବି ଏନ୍ତାର୍ ଭିଡ଼ିଓ ବ୍ଲଗ୍ ମାନେ ବନାମି। ଆର୍ ସେଥିର୍ ଲାଗି ତମେ ମକେ ସପୋର୍ଟ କର, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର, ଲାଇକ୍, ସେୟାର, ସବୁ କମେଣ୍ଟ କର। ଆରୁ ଏନ୍ତା ଚାଲ, ଆଗକେ ମୁଇଁ ନୂଆ ନୂଆ ଭିଡ଼ିଓ ଆନବି। ଆର୍ ଏବର୍ କାଜେ ତ ମୁଇଁ ଏତ୍କି ନେ ଏକା ରଖବାକେ ଚାହିଁମି। ଠିକ୍ ହେ, ଧନ୍ୟବାଦ।